ଫ୍ରେଣ୍ଡସ୍, ଆଜିକା ହଉଛେ ଶ୍ରାବଣ ମାସର ସୋମବାର। ଆମେ ବାହାରିଛୁ ଏଇଟା ଶିବ ମନ୍ଦିର, ପାଏନ୍ ଟିକେ ଢାଲି ଆସବାର୍ ଲାଗି। ଦେଖୁନ୍, କାଣା ହଉଛେ। ଏଇଟା ହଉଛେ ଆମର୍ ଗାଁର ଶନି ବାବାଙ୍କର ମନ୍ଦିର। ଦେଖୁନ୍, ଏଇଟା ଆମେ ଛୁଆମାନେ ଘରୁ ଛାଡ଼ିକରି ଆସିଛୁ। ଆସ୍ଲା ବେଲେ ବହୁତ ଥକାନ ଥିଲା। ଲାଗୁଛେ। ବାକି ଦେଖୁନ୍, ଟାଇମ୍ ଲାଗିଯିବା। ଖାଲି ଦିନେ ଜଲ୍ଦି ପଲେଇ ଆସୁନ୍ ମନ୍ଦିର। କାଣା କର୍ମା? ଏଇଟା ମନ୍ଦିର ନୁ ବାହାରିଲୁ ବେଲେ ଆମକୁ ପ୍ରସାଦ ଦେଲେ, ଏନେ ଦଉଥିଲେ, ବହୁତ ବଢ଼ିଆ ଲାଗଲା ପ୍ରସାଦ। ତାରପରେ ଏଇଟା ଫଟୋ ଗୁଟେ ଗୁଟେ ହେଇଗଲୁ। ଆମେ ମନ୍ଦିର ଯାଇଥିଲୁ, ଘୁରୁଛୁ ଘରକେ, ରିଟର୍ନ ହେଲା ବେଲେ ବାଟେ ଏଇଟା ଧର୍ମିଷ୍ଠା ମୁଲ ମୁଲ କରୁଛେ, ଟିକେ ଲାଜେ ହେଇଯାଉଛେ ଭିଡ଼ିଓ ଥି। ପଛାଡ଼େ ସୁଜାତା ବସିଛେ। ଘରକେ ରିଟର୍ନ ହଉଛୁ ଆମେ। ଇଟା ଭାରତ ଗ୍ୟାସର ରିଫିଲିଂ ସେଣ୍ଟରଟେ ଇଟା ଖୋଲା ହଉଛେ ଆମର୍ ଇନେ ବାରିପାଲି ଛକନେ। ଇଟା ଗୁଟେ ଫେମସ୍ ବନ୍ ଏ, ଇନେ କହେସନ୍ ଗୁଲ୍ଠୁ ବନ୍, ଫେମସ୍ ବନ୍ ଆମର୍ ଏରିଆରେ ଇଟା। ମନ୍ଦିରରୁ ଇଟା ଆମେ ରିଟର୍ନ ହେଲା ବେଲେ ଦେଖୁନ୍, ସବୁ ଖେତ୍ ଖଲା ପୁରା ଶାଗୁଆ ଶାଗୁଆ ଦିଶୁଛେ, ବର୍ଷା ମାସ୍ ହେଇଯାଇଛେ। ଘରକେ ପଲେଇ ଆସ୍ଲୁ। କୃତିକାକେ ଦେଖ, ଶୁଇ ପଡ଼ିଛେ ବୋତଲ ଧରିକରି। ବହୁତଟେ କାନ୍ଦଲା ପରେ ଆମେ ପଲାଲୁ ତାରୁ। ତାର୍ ଭାତ୍ ପାନ୍ ନାଇଁ କରୁ ତ ହେଥିର୍ ତାକେ ମନ୍ଦିର୍ ନେଇ, ନାଇଁହେଲେ ନେଇଥିତୁ। ବୋତଲ ତାର୍ ଜୀବନ ଏ, ବୋତଲକେ ସେ ଛାଡ଼ି ନାଇଁ ପାରେ, ଧରିକରି ଶୁଇଛେ। ଆମର୍ କୃତିକା ନିନିକେ ଆଜକା 4 ମାସ୍ କମ୍ପ୍ଲିଟ୍ ହେଇଗଲା। ସମସ୍ତେ ତାଙ୍କେ ଆଶୀର୍ବାଦ କରୁନ୍ ଯେ ସେ ସବୁଦିନେ ଭଲସେ ଥାଉ, ଆଉ ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍ ଆଗକେ ନୂଆ ଭିଡ଼ିଓ ଦେଖବାର୍ ଲାଗି।